ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ। ହେଲେ ସେ ଗାଡ଼ିଟା ସେକେଣ୍ଡ ହ୍ୟାଣ୍ଡ ଗାଡ଼ି, କଲର କରା ହେଇଥିଲା, ଆଉ ସେ ସୁନାଟା 6 ମସିଆ ଗ୍ୟାରେଣ୍ଟି ଥିଲା, ସେଟା ବି ନକଲି ଏ। ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ କହେମି କାଣା ସେ ଟୁକଲିର କଥା, ମୁହଁଟା ତାର ପୁରା ଥେଥା। ଏକ ନମ୍ବର କାଡ଼ି କୁଜି ଭୁସ୍କି ଥି, ଓ ଗଙ୍ଗା ଯମୁନା ବଟବଟଉଥାଏ ତାର ଥୁଥନା ଥି। ଇ ସବୁ ଦେଖି ଚିତ୍‌ଟା ମୋର୍ ବିଗିଡ଼ି ବସଲା, ବୁତଲେ ମହରା ପିଇନେଲି। ଆପଣମାନେ ଭାବୁଥିବେ, ଲୋକ୍ ଖାପନେ ପିଇଲେ ମରସନ୍, ଇ ବୁତଲେ କେନ୍ତା ପିଇଲା ଓ ଆସିକରି ବକଲା। ସତ୍ କଥା, ମୁଇଁ ବାଞ୍ଚିଲି, କାରଣ ସେ ମହରା ବି ଥିଲା ନକଲି। କ୍ୟା ବାତ ରେ ନକଲି, ତୋର୍ ଲାଗି ମୁଇଁ ବାଞ୍ଚିଲି। ଅସଲିଟାକେ ନକଲିଟେ, ନକଲିଟାକେ ଅସଲିଟେ, ଚଘେନଟାକେ ଉତରେନଟେ, ଉତରେନଟାକେ ଚଘେନଟେ, ଢିପଟାକେ ଖାଲଟେ, ଖାଲଟାକେ ଢିପଟେ ନାଇଁ ହେଲେ ଯେନ୍ତା ନାଇଁ ଚଲେ, ଠିକ୍ ସେନ୍ତା ଇ ମଞ୍ଚରେ ମହାନ ମହାନ ବକ୍ତାମାନଙ୍କର ବକ୍ତବ୍ୟ ଶୁଣମା, କବିମାନଙ୍କର କବିତା ଶୁଣମା, ତାରପରେ ଛୁଆମାନଙ୍କର ଡ୍ୟାନ୍ସ ବି ଦେଖମା, ବହୁତ ସୁନ୍ଦର ହେତେ ଯିବା। ଏନ୍ତା କାଏଲ୍ ମତେ ସାର୍ ଫୋନ କଲେ, ଆପଣ ଆସଲେ ଯେ ଆକ୍ଚୁଆଲି ଯେନ୍ତା ପାର କରି କରି ଆମେ ଆସୁଛୁଁ, ଇନୁ ଆପଣମାନଙ୍କର ତାଲି ଆଉ ଘରେ ଘରବାଲିର ଗାଲି, ଇଟା ବି ଖାଉଛୁଁ। ବାଟେ ତ ଆମକୁ ଆଉ ଚୋଟ୍ ଠେକ୍ ନାଇଁ ଛେକବାର ନ। କେନ୍ତା କାଣା ପାଇବେ ଆମନୁ? ଯେନ୍ ଗାମଛା କି ଶାଲଟେ ଦେଇଥିବେ ସେଟା ପାଇବେ, ବାକି ତ ଆମନୁ କିଛି ପାନ୍ ନାଇଁ। କି ମୋବାଇଲ ଗୁଟକ ପାଇବେ, ସେମାନେ ଛେକା ଛୁକି ନାଇଁ କରବାର ନ। ଗାଁ ମୁଡ଼ସାକେ ପଲେଇ ଗଲେ କୁକୁର ପହଲା ଟିକେ ନାଇଁ ଚିହ୍ନି କରି ଭୁକି ବସନ୍। ଓ, ନୋ, ନୋ, ନୋ ବୋଲବେ। ତାର ମତେ କାଁ ବି ଭୁକୁଛ ମିତ, ମୁଇଁ ବି ତୁମର ମିତାଲ ବୁଲାଟେ ହେ ବୋଲସି। ବୋଲେ ତୁମେ ଯେନ୍ତା ବୁଲୁଛ ରାତି, ମୁଇଁ ବି ହେନ୍ତା ରାତି ବୁଲୁଛେ ବୋଲସି। ତାର ସେ ମୋର ମିତ ବୋଲସନ୍, ଓ ମାଇ ଗଡ୍ ବୋଲବେ। ଏଥର ଯାଇ ପାରମି ତ ମିତ ବୋଇଲେ, ୟେସ୍, ୟେସ୍ ବୋଲବେ, ଟିକେ ହଲେଇ ଦେବେ କି? ତାର ଘରକେ ଯାଏସୁଁ, ଘରକେ ଗଲେ ମୋବାଇଲ ତ ସୁଇଚ୍ ଅଫ୍ କରି ନେଇଥିବେ ଆମର ଘରବାଲି, କଲିଂ ବେଲର କନେକ୍ସନ ପୁରା କାଟି ନେଇଥିବେ। ସବୁଦିନ ରାତି ଆଉ କେତେ ଉଠବେ ସାର୍? ଇ ଲୋକର ଲାଷ୍ଟ ଉପାୟଟା କାଣା? ଟାଇଟ୍ ପିଟବ କାନ। ଆରେ, ଶୁନୁଛୁ କେ? ଏଲିନ। ବନେ ଘାଟ ଟାଇଟ୍ ପିଟଲେ, ତାହାର ମୁଡର ବାଲ କେନ୍ତା କରତେଲା ଆସବା। କେହିଁ ଯାଇଥିଲୁ ଆଜ୍ ବୋଲେ, ଆଜ୍ ପରେ ବିନ୍ଧ୍ୟବାସିନୀ କଲେଜ ନିକେ ଆମେ ଯାଇଥିଲୁ, ଆମର ଭାଷା ସାହିତ୍ୟ ଟେକି ବୋଲେ, ଇ ପରେ ଭାଷା ସାହିତ୍ୟ ଟେକୁଛେ, ରନ୍ଧା ଘରେ ପାଏନ୍ ଦୋରୋ ଦୋରୋ ଗଲୁଛେ ଯେ ଖପର ଫାଲେ ଟେକି ନୁହେଁ ପାରେ, ଇ ପରେ ଭାଷା ସାହିତ୍ୟ ଟେକୁଛେ, ବଜରଙ୍ଗ ବଲି ଏମିତା ଲାଗୁଛେ ବୋଲଛି, ସେଟା ବି ଶୁଏସୁ। ଯେନ୍ ଗାମଛା କି ଶାଲ ଖଣ୍ଡେ ଦେଇଥିବେ, ସେଟା ଦେଇନେସୁ, ଔଷଧ ଦେବା କେ ବୋଲିକରି ପିଏ, ସେଟା, ଇଟା କାଏଁ କରବୁ ବୋଲବା, ଫିକି ଦେବା। ଯଦି କଥା ଭଲ୍ ଲାଗଲା ସାର୍, ପ୍ରଧାନ ସାର୍, ଆରେ ଥର ଯଦି ମତେ କଲେଜକେ ଡାକବେ, ଗାମଛା କି ଶାଲ ନାଇଁ ଦେବେ ସାର୍, ଅଞ୍ଚି ହେଲେ ବି ଚଲବା, ଛପେଇ ହେଲେ ବି ଚଲବା, ଶାଢ଼ୀ ଗୁଟେ ଦେବେ। କେନ୍ତା ବୋଇଲେ ମୁଇଁ ଘରକେ ଯିମି କି ତାର ଦିହ ପକେଟ ମିଟା କେନ୍ ଯାଇଥିଲ? ଇଟା ପରେ ବିନ୍ଧ୍ୟବାସିନୀ କଲେଜକେ ଯାଇଥିଲୁ। ଇଏ ବୁଆ, ଇଟା ଶାଢ଼ୀ ଦେଇଛନ୍, କାଲ୍ କେନ୍ କଲେଜ ଯିବ? ଭଟଲି କଲେଜ, ପରଦିନ କେନ୍ କଲେଜ ଯିବ? ବରଗଡ଼ କଲେଜ। ସେ ସବୁ ଯେ କର୍ତା କି? ସେଥିର୍ଲାଗି ମୋର ଗୁଟେ ଅନୁରୋଧ ହେ, ଆରେ ଥର ମତେ ଗାମଛା କି ଶାଢ଼ୀ ନାଇଁ ଦେବେ ମହାରାଜ। ତ ମୁଇଁ କବିତାକେ ଆସୁଛେଁ, ଗୁଟେ କବିତା କହେବ ବୋଲିଥିଲେ, ଯେନ୍ଟା କି ଆମେ ତ ଯେନ୍ଟା ଦେଖସୁଁ, ସେଟା ହିଁ ଲେଖସୁଁ। ଆମର ପାଖେ ତ ସମୟ ନାଇନ, ମୁଇଁ ଗୁଟେ ଛୋଟିଆ କବିତା କହେମି, ବିହା ଭୁଜି। ଯେନ୍ଟା ମୁଇଁ ଗୁଟେ ଠାନ୍କେ ଭୁଜି ଖାଇ ଯାଇଥିଲି, ସେନୁ ଦେଖଲି ଗୁଟେ ବବାଟେ ଭୁଖେ ଥରି ଯାଉଛନ୍। ବବା ବୋଲଲେ କି ଭାତ ଦିଟା ଆଇନେ ତ କେ ବୋଇଲେ। ମୁଇଁ ବୋଇଲି, ଏସ୍ କଟିଂରେ ଠାଡ ହେଇଛନ୍, କେତେ ବେଲିଆ ମୁଇଁ 1 ଘଣ୍ଟା ଲାଗବା, କେତେ ବେଲିଆ ମୁଇଁ ତୁମର ଲାଗି ଆନମି, ତୁମେ ବିସ୍କୁଟ ଦୁଇ ପୁଡ଼ିଆ ଖ, ଆଉ ଯେତେବେଲେ ଭାତ ଦୁଇଟା ମିଲବା, ତୁମେ ଖାଇବ ବୋଇଲି। ଓ ସେନୁ ଯାହା ଘଟିଥିଲା, ମୁଇଁ ସେଟା ଲେଖଲି, ସେଟା ଆପଣମାନଙ୍କର ସାମ୍ନାକେ ଆନୁଛେଁ। ଯାଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର, ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛନ୍ ରୁଡ୍ ପୁଡ୍, ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କେ କବି, ସବେ ଦେଖୁଛନ୍ ମୋର ଢିଲାକେ, ହେଲେ ମୁଇଁ ନୁରୁଥେ ପିଲାକେ। ଦେଖଲି ପିଲାକେ ସିଂହାସନେ ଅଛେ କନିଆ ଟୁକିଲ ସାଙ୍ଗେ। ବୈଶାଖ ମାସର ଗୁମକ ଥି ଯେ, ତାର ବୁଟ ସୁଟ ରଙ୍ଗେ ଢଙ୍ଗେ, ତତାପନା ହେଇ ଲଫାପା ଧରାଲି, ହେଇକରି ଲମଚଟୁ, ମତେ କହିଲେ ଟିକେ ଅଟକୁନ, ଉଠାମା ଗୁଟେ ଫଟୁ। ଫଟୁର ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖଲି ଯେ ଗହଦ ଅତର ଥି ଦୁହେ ଗନୁଛନ୍ ଆମିଲ ଆମିଲ। କେନ୍ତା ବୋଇଲେ, ଟିଭି ଥି ଆମେ ଯେନ୍ଟା ଦେଖସୁଁ, ସେ କବାରଟା କରସୁଁ। ଟିଭି ନୁ ହିମାଳୟକେ ଯାଇକରି ମିଲ୍ ଫ୍ୟାକ୍ଟ୍ରି ପୁଅ ଝି ମାନେ ଯାଉଛନ୍, ସେନୁ ବିହା ହଉଛନ୍ ଥଣ୍ଡା ଜାଗା, କୋଟ ପିନ୍ଧୁଛନ୍, ବୁଟ ପିନ୍ଧୁଛନ୍, ସେଟା ଇ ଲୋକ୍ କାଣା କରବ? ସେଟାକେ ଦେଖିନେକରି ଲୁକର ଗାଁର ମଝା ଗାଁ ଖୁଲିରେ ମଲ୍ଲୀଥି, ଠି ଖରାଥି ଜେଠ ମାସେ ଗୁଟେ ପେଣ୍ଡାଲଟେ ଗାଡ଼ି ନେଇଥିବ, ସେ କୋଟ ପିନ୍ଧେଇ ନେଇଥିବ, ସେ ବୁଟ ପିନ୍ଧେଇ ନେଇଥିବ, ପତର ଟିକେ ଲେଖା ମାରି ହେଇଥିବେ, ଆଉ ସେନୁ ଯେନ୍ ବସିଥିବେ, ଗହଦୁଥିବା, ଇ ସାଇଡ୍ ନିକେ ପଙ୍ଖାଟେ ଦେଇ ନେଇଥିବେ, ଯେ ସେ ତାକୁ ପାଏବା ବୋଲି। ଯେ ଭୁଜି ଖେଇକରି ଆଏଲା କି, ସେ ତାକୁ ଲଫାପାଟା ଧରେଇ ନେବା, ସେ ପଙ୍ଖା ନିକେ ଦେ ଛେକି ଦେ। ଆଉ ପବନ ସେ ପିଲା ଟୁକେଲ ନିକେ ଯିବା, ନାଇଁ ଗଲେ କାଣା ହେବା, ଯେ ଅତର ଟିକେ ମାରି ହେଇଥିବେ, ଆଉ ଗହଦ ଦୁଇଟା ମିଶଲା ବେଲକେ କମ୍ ଗନ୍ଧେ। ଭାବଲି ଇଟା ଭୁଜିତି ରନ୍ଧିଆ ବିଗିଡ଼େଇ ନେଲା କେ ଲେଥା, ଲେଥା ଯଦି ବିଗିଡ଼ି ଗଲା, ସରିଗଲା ସବୁ କଥା। ମନେ କରି ନାକ ଡିଆଁଲି, ଗନ୍ଧୁଛନ୍ ଟୁକେଲ ପିଲା, ତତାପନା ମୁଇଁ ଉତରି ଆଇଲି, ଗନ୍ଧବା ବୋଲି ମୋର ଢିଲା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖଲି ଟୁକେଲ ପିଲା, ଚନା, ଚାଉମିନ, ଗୁପଚୁପ ନୁ ଉତାର ହଉଛନ୍ ଠେଲା ପେଲା। ଭାବଲି ଇଟା ଗରିବ ଥିବେ, ନାଇଁ ପାଉଥିବେ ଖାନା, ଗୁଟେ ହେଲେ ତାକୁ ବୋଲି ଭିଡ଼ା ଗଉଛନ୍ ଗାନା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖଲି ଲେଞ୍ଚ ବାଜୁ ବି ଧାଡ଼ି। ଭାବଲି ଇଟା ବଡ଼ ଲୋଗିନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଗଲି ଯେନ୍ତା। ଭାଗେ ଭାବଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ, କହିଲେ, "ହୋ ଭାଇ, ଲାଇନ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ।" ଭୁଜିର ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ, ଥାଲିଟେ ଧରି ମାଗି ବସଲି, ଯେନ୍ତା ମାଗବ ଗଫେ। ଏନ୍ତା ଲେକରି ଝେକରି ଟନା ହେଇଛେ, ଓ ଏନ୍ତା ମରକରି ମାନେ ଜଲୁଛେ, ଷ୍ଟଲ ଲଗା ହେଇଛେ, ଓ ସେ ମରକରି ତଲେ, ହ୍ୟାଲୋ, ହ୍ୟାଲୋ, କ୍ଷମା କରିବେ, ମୁଇଁ ଟିକେ ଆଗକେ ଆସୁଛେ। ଏନ୍ତା ମରକରି ବଲ ମାନେ ଜଲୁଥିବା, ତଲେ ଷ୍ଟଲ ଲାଗିଥିବା, ସେ ମରକରିର ତଲେ ଗୁଟେ ଡାଲଟେ ଉଲେଇ ଦେଇଥିଲେ ଯେ ଅଞ୍ଚଳ ଯାକିର ଗୁଣିଆ ପୁଅ ଉଡ଼ି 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 ଆସି ଆସି ସେ ଡାଲେ ବସୁଥିବେ, ଡାଲେ ବସିକରି ଭାତେ ପଡୁଥିବେ, ତୁନେ ପଡୁଥିବେ, ସେ ଯେତ୍କି ଆଇଟମ୍ ଥିବା ସବୁଥି ପଡୁଥିବେ ଯେ ସେଟାକେ ଘାଟି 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 ସେଟା ପ୍ଲେଟ ମାନକେ ଦେଇ ନଉଥିବେ ସେ ପୁଅ ମାନକୁ ଯେ ଇଟା ଜିରା ପଛା ହେଇଛି କା ବୋଲି ଲୋକ କେଚ୍ କେଚ୍ ଚାବି ନଉଥିବ। ଇହାଦେ ସେ ବଫେ ଭୁଜିଥି। ସକାଲୁ ଏଲେ ଲାଟ୍ରିନ୍ ଗଲେ କେନ ଜାନବ କେ ଜିରା ଖାଇଛ ଯେ। ଯଦି ପୁରୋହିତ ଦାଦା, ଆଲ ବାଲ ଯଦି ଅଫା ଗୁଟେ ପଡି ଯାଇଛେ ସରପଟେ ହେଇକିରି, ଇଟା ମୋର୍ ଭାଗେ ଅଧା ପିସଟେ ପଡିଛି ବୋଲି ଏନ୍ତା ବତରେ ସେଟାକେ ସୁରକୁଥିବ ଯେ କହେଲେ ନାଇଁ ସରେ। ଇହାଦେ ଭୁଜିଥି ସେନ୍ତା ଭୁଜି ଖାଇକରି ଆସବ। ଆଜି ଆସିକରି ଲାଇନ ଧରିକରି ଫେର ଧଇଲି କଲି। କବିତାର ସାରାଂଶ ଇ ଚାର ପଦେ, ଆପଣମାନେ ଠିକ ହିସାବେ ବୁଝୁଥନ୍। ଯଦି କବିତା ଠିକ ଲେଖା ହେଇଛେ, ଲାଷ୍ଟକେ ଇହାଦେ ନାଇଁ, ପୁରା ତାଲି ଗର୍ଜିବାର କଥା। ଆଜି ଆସିକରି ଲାଇନ ଧରିକରି ଫେର ଧଇଲି ଖଲି। ବାବୁ ଝନେ ତ ଗୁର୍ରେଇ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଲିଆ ମାନକୁ କାଢ ଦେଲେ ଆମେ ଟାଉନିଆ ଯିମୁ ଫସି। ଖଲି ଗନ୍ତି ଠିକାଦାର ପରେ ନଉଛେ 380। ଖଲି ଗନ୍ତି ଠିକାଦାର ଯଦି 380 ନଉଛେ, ଇ ଲୋକ ଖଲିଟେ ଥୁଇନି କି ଫେର ଖଲିଟେ ଧଇଲେ କମ ଲସ୍ ହେଲା ତ ତାକେ। ବାବୁକେ କହିଲି, ମୋର୍ ଲାଗି ନୁହେଁ, ବୁଢ଼ାଟେ ଯିବେ ମରି। ତିନ୍ ଦିନୁ ବୁଢ଼ା ନୁହେଁ ଖାନ୍, ତାକର ଦିହିଟା ଯାଉଛେ ଥରି। ବାବୁଟା କହିଲେ, ଭିଖାରୀ ଲାଗି ଇଠାନୁ ନାଇଁ ନିଅ, ହେ ଥାଲି ମାନକେ ଛାଡ଼ି ଦେଇଛନ୍, ହେଟା ବେଟି କରି ଦିଅ। ବାବୁକେ କହିଲି, ବୁଦ୍ଧିଟା ତୁମର ହେଙ୍ଗଲା କେ ବକା, ଇଠାନୁ ନେମି ବୁଢ଼ାକେ ଦେମି, ଦେମି 400 ଟଙ୍କା। ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଇଲେ ସରମ, କହିଲେ, ବାବୁରେ ଜୀବନ ରଖଲୁ, ବନେ କଲୁ ରେ ଧରମ। ବୁଢ଼ାକେ କହିଲି, ବୋବା ହୋ, ତୁମର ନାଇଁ ନ ଭାଇ ଯେ କିହେ? ବୁଢ଼ାଟା କହିଲେ, ବୁଢ଼ୀ ମରିଗଲା, ଠିକ୍ ଥିଲୁ ବୋବା ଦୁହେ। ପୁଅ ଦୁଇଟା ବଢ଼ାଲି, ପଢ଼ାଲି, ମୁନୁଷ କଲି, ପାସରି ନେଲେ ମୋର୍ ଗାଁକେ। ମାଗି ଖେଇକରି ମୁଇଁ ଦିନଟା କାଟୁଛେ ବୋବା, କୁଟୁମ କରିଛେ ନାଁକେ। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି ବୋବା, ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ଯାହାର ଭୁଜି ଖୁଆଲୁ ରେ ଧନ, ହେଟା ମୋର୍ ନାତି, ହେଟା ମୋର୍ ନାତି, ହେଟା ମୋର୍ ନାତି, ହେଟା ମୋର୍ ନାତି। ଧନ୍ୟବାଦ ଦେବେନ୍ଦ୍ର ସାହୁ, ବୁଲିଆଡି, ବଟଲି। ମତେ କହେବାର ସୁଯୋଗ ଦେଇଥିବାର ଲାଗି ସମସ୍ତଙ୍କୁ ଫେର୍ ଥରେ ଧନ୍ୟବାଦ।